ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା ଷ୍ଟପ୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ବାରପାହାଡ଼ର ଭୋଗ, ଯେନ୍ଟା କି ଆମରଟା ଯେନ୍ ଦିନ ରାତିରେ ଆଏସନ୍ ବାରପାହାଡ଼ ନିକେ, ତାର୍ ଆର ଦିନ ଇଟା ସକାଲେ ଗାଁରେ ଆମର୍ ଯେନ୍ ମାନେ ଛତର୍ ଦେବାର୍ ଥିସି ନିକେ, ସେଦିନ ଇନ ତାମାନେ ଦିଆହେସି। ତ ଇଟା 12ଟା ଯୁଗାଡ଼, 12ଟା ଲଡୁ ସବୁ କରାହଉଛି, ଯେନ୍ଟା କି 12 ଭାଇ ଲାଗି ନିକେ 12ଟା ସବୁ ସାମାନ କରାହେସି। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ପହିଲା ଦିନ ଯେନ୍ ଛତର୍ ଆଏସନ୍ ଆମର୍ ଗାଁକେ, ରାତିରେ ଆଏସନ୍, ଆର୍ ତାର୍ ଆର ଦିନ ନିକେ ଇନ ତାମାନେ ଯେନ୍ ମାନେ ଯେନ୍ଟା ବଦିଆ ଛଦିଆ ଛତର୍ ଛୁତି ଦେବାର୍ ଥିସି ସକାଲେ ଦେସନ୍, ଆଉ ଯେ ରାତିରେ ଫେର୍ ସେ ପାହାଡ଼କେ ଯାଏସନ୍। ତ ଇଟା ଛତର୍ ଆଉ ଯେ ଭୋଗ ଆନିଦେଲୁନ ଇନ। ଇଟା ଆଜି ଛତର୍ ପୂଜା ହେବା ଆମର୍ ଗାଁ ଥି। ତାପରେ କାଲି ଫେର୍ ଗାଁର୍ ପୂଜା ହେସି ବାରପାହାଡ଼ନ। ତ ଆଜି ଯିବେ ଫେର୍ ଉପରକେ, ଯେନ୍ ଡଙ୍ଗର୍ ଉପରକେ ପୂଜା କରି। ଛତର୍ ଆନିଦେଇଛୁଁ, ଭୋଗ ଭୁଗା ସବୁ ଆନିଦେଲୁନ, ହେଟା ସବୁ କରି କରି। ଆମର୍ ମୁନି ଛୁଆ ନନି ଗାଧୁଛି ଟବରେ। ଏଥିରେ ମରବା ରେ। ଏ, ଘିଚି ଦେ, ଘିଚି ଦେ। ଏ, ଉଠା। ହଁ। ଦେଖୁ, ଉକୁ ବୁକୁ ନି ଲାଗବାର୍ ରେ। ନାଇଁ, ନାଇଁ, ମେଲା ହେଇଛେ ଟିକେ। ଇଆଡ଼େ କର। ଆଘ ଯେନ୍ତା ସେ ମାଟିର୍ କୁଦ୍ ମାନକୁ ନି ମରିଗଲେ ଭରି ଦିଅନ୍, ଆଉ ଯେ ନୁନ୍ ନୁନା ସବୁ ଦେଇକରି ଇଟା କରିଦଉନ୍, ଇଟା ସେନ୍ତା ବାଗି ହେଇଛେ ପୁରା। ଆର୍ ଟବ୍ ଘିନିଛୁଁ ଯେ ଆମର୍ ମୁନି ଏଥି ବସିଛେ, ଗାଧବୁ ବୋଲଛୁଁ ତାକେ ବସିକରି। ଛୋଟ ନୁନୁ। ତେରେ ବାରପାହାଡ଼ ନୁ ଆସ୍ଲୁ, ଆର୍ ଏଇଟା ଟବ୍ ବିକି ଆନିଥିଲା, ଘିନିଛୁଁ ଯେ ଗୁଟେ ବଡ଼ ବଡ଼ଟା ପୁରା। ମୁନି ହେଟା ବସିକରି ସେଥି ଲାଡ଼ ହଉଛି। ଆଜି ଆମର୍ ମୁନି ନି ସ୍ପେସିଆଲ୍ ମାଖନ୍ ଫୁଲ୍ ଭାଜୁଛେ। ଇଟା ସେ ମାଖନ୍ର ତାର୍ ଢେଁଟା ଯେନ୍ ପଛଆଡ଼ଟା ଏଦେ। କେଡ଼େ ସୁନ୍ଦର କରି ପୁରା ଭାଜିଛେ। ମୋର୍ ମା ଯେନ୍ତା କରି ଭାଜସି ନି, ଏଟା ତୁମେ ନି ଜାନବାର୍ ଭାଜି ବଏଲା, ହେନ୍ତା କରି ଭାଜୁଛେ। ଆର୍ ହେନ୍ତା କରି ଭାଜିଛେ, ଯେନ୍ତା କରି ମୋର୍ ମା ଭାଜେ ପୁରା ବହୁତ ଟେଷ୍ଟ ଲାଗ୍ସି। ତାର୍ ମାମା ଭାଜସି ଯେ, ବଏଲେ ଇଟା ସେ ଭାଜିଛେ ଏତେ। ଆଉ ଇଟା ଫେର୍ ବସେଇଛେ। ତ ଏଇଟା ରନ୍ଧା ବଢ଼ା ମୋର୍ ସରିଲାନ। ଏଟା ବାରପାହାଡ଼ ମନ୍ଦିରରୁ ଆଇଲୁ ଆରୁ ଜଲଖିଆ ଜୁଲଖି ଖାଇଲୁ। ତାପରେ ଏଇଟା ରନ୍ଧା ବଢ଼ା ଆରମ୍ଭ କଲି, ସରିଲାନ ରନ୍ଧା। ଯେନ୍ଟା କି ଛତି ଏଇଟା ରାନ୍ଧି ଦେଇଛେଁ ଆଜିକା। ଆଉ ଯେ ଆମର୍ ବାଇଗନ୍ ଭଜା, ଆଉ ଦାଲ୍ ଫ୍ରାଏ, ଆଉ ଏଇଟା ଭାଜି ଶାଗ୍ ବସିଛେ। ଆଉ ଏଇଟା ଆମର୍ ମୁନି ଆଜି ମାଖନ୍ ଫୁଲ୍ ଭାଜି ଦେଇଛେ। ବଏଲେ ନି, ଏଇଟାକେ ଟିକେ ତାମାନେ ସେ ଆଗ ଭାଜି ଦେଲା ଥରେ ଥରେ ଭଲ୍ କରି, ଆଉ ଏଇଟାକେ କଡ଼କଡ଼ା କରବାର୍ ଲାଗି ଟିକେ ସିମ୍ରେ ଟିକେ ବସେଇ ଦେଇଛେ। ବଏଲେ ମୁଇଁ ଏଇଟା ଦେଖିଦେମି ବଏଲି, ସେ ଦୁଇଥର ଲେଖା ଦେଖିକରି ଆଜି ବହୁତ ବଢ଼ିଆ କରି ଭାଜିଛେ। ପହେଲା କରି ଭାଜିଛେ ନିକେ, ଏଡ଼େ ସୁନ୍ଦର କରି ହେଇଛେ ନି କହନ। ଆର୍ ସବକର୍ ହାତେ ସବୁ ଜିନିଷ୍ ନି ହୁଏ ନି, ଏଇଟା ମୋର୍ ମାନୁ ଦେଖିକରି ଏଇଟା ସେ ଭାଜିଛେ। ଆରୁ ମୋର୍ ମାମା ଯେନ୍ତା କରି ଭାଜସନ୍ ତୁମେ ନି ଜାନ ବଏଲା, ଆଉ ଏଇଟା ନିଜେ ସେ ଭାଜିଛେ। ଆଉ ସୁନ୍ଦର ହେଇଛେ ପୁରା, ଏତେ ବଢ଼ିଆ ହେଇଛେ ଯେ ନି କହନ, ପୁରା ବଢ଼ିଆ କରି ପୁରା ଭାଜିଛେ। ତାମାନେ ଯେ ଦେଖିଛେ ନି ସେ ଏକା ଜାନବା ପାଖେ ପୁରା ଏନ୍ତା ସୁନ୍ଦର କରି ଭାଜିଛେ ଯେ ଜଣେ ଜଣଙ୍କର ହାତେ ସତେ ଭଲ୍ ହେସି ବସନ୍ ଯେ ହେନ୍ତା କଥା। ଛୋଟ୍ ଛୁଆ ହେଲେ ଲେ କାଁ କରବେ, ପୁରା ବଢ଼ିଆ କରି ଭାଜିଛେ ମାଖନ୍ ଫୁଲ୍। ଏଇଟା ମାଛ ଆଉ ଆମର ମାଛ ଅଣ୍ଡା ଥିଲା, ତ ବୋଇଲେ ଏଇଟା ତତେଇ ଦେଇଛେଁ। କାଲି ଗୁରୁବାର ଥିଲା, ନି ଖାଇନ। ବୋଇଲେ ଏଟା ରନ୍ଧା ବଢ଼ା ସରଲାନ, ଆଉ ଏଟାକେ ଆଉ ଗରମ କରିଦେସି, ଖାଇଲା ବେଲକେ ଠିକ୍ ପୁରା କଡ଼କଡ଼ା ହେଇଯିବା। ବୋଇଲେ ସିମ୍ରେ ଏଇଟା ବସେଇ ଦେଇଥିମି, ଏଇଟା ତତୁଥିବା। ତ ଆଜି ରନ୍ଧା ବଢ଼ା ଏଇଟା ସରଲାନ ସବୁ। ରାତିର୍ ପଖାଲ୍ ଲାଗି କାବୁଲି ଚନା ଭାଜ୍ମି, ଯେନ୍ଟାକି ସକାଲୁ ଭୁତେଇଥିଲି, ଏଟା ସିଝେଇ ଦେଲିନ, ଆର୍ ଉଇଲ୍ କାଟିଦେଲିନ, କଢ଼େଇ ବସେଇକି ତେଲ୍ ଗରମ କରିଦେଲିନ, ଆର୍ ଇହାଦେ ଉଇଲ୍କେ ପକେଇଦେମି। ଉଇଲ୍କେ ଟିକେ ଲାଲ୍ କରି ଭାଜି ଦେମା। ଉଇଲ୍ ଲାଲ୍ ହେଇକରି ଭାଜି ହେଇଗଲାନ, ଇହାଦେ ଚନାକେ ଦେଇଦେମା। ଆଉ ଏଟାକେ ନି ଘାଣ୍ଟମା। ଗୁଟେ ହାତେ ଫୋନ୍ ଧରିକରି କରବେ ଆର୍ ଗୁଟେ ହାତେ ଘାଣ୍ଟବେ ବଏଲେ ନି କଢ଼େଇ ସଡି ଯାଏସି ଗ୍ୟାସ୍ରୁ। ଏଥି ଇହାଦେ ଦେଇଦେମା ହଲ୍ଦି ଆର୍ ମିର୍ଚା ଗୁଣ୍ଡ, ଯେନ୍ଟା କି ଆମର୍ ରାଗଟା। ଆଉ ଏଥିରେ ନିକେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ଏଟାକେ ଫେର୍ କେ ଘାଣ୍ଟମା। ପୁରା ମସମସା ହେବାର୍ ତକ୍ ଆମେ ଚନାକେ ଭାଜ୍ମା, ଯେନ୍ଟା କି ଦେଶୀ ଛୋଟ୍ ଚନାକେ ବି ଭାଜି ପାର୍ମା, ଏନ୍ତାଟା ଚିଆସି ଚନା ଯେନ୍ ସାନ୍ଟା ଆଏସି। ତ ଛୁଆମାନେ ପସନ୍ଦ କରସନ୍ କାବୁଲି ଚନାକେ, ତ ସେଥିର ଲାଗି ଆଜି କାବୁଲି ଚନାକେ ଏନ୍ତା କରି ଭାଜିଛେଁ। ନି ହେଲେ ନିକେ ଛୋଟ୍ ଚିଆସି ଚନା ବି ହେନ୍ତା କରି ଭାଜ୍ସି। ଆର୍ ଯେବେ ଛୋଟ୍ ଚିଆସି ଚନା କର୍ମି, ସେଦିନ ବି ଆପଣମାନଙ୍କର୍ ସାଙ୍ଗେ ସେୟାର କର୍ମି। ତ ଆମର୍ ଚନା ଭଜା ରେଡ଼ି ହେଇଗଲାନ। ଦେଖୁନ୍, ମସମସା ହେଇକରି ଇଟା ପଖାଲ୍ ଭାତେ ଖାଇବାର୍ ଲାଗି ରେଡ଼ି ହେଇଗଲାନ, ଯେନ୍ଟା କି ସକାଲର୍ ପଖାଲରେ ରାତିରେ ଖାଇବା। ତ ଇଟା ରାତିରର୍ ଆମର୍ ଖାନା ରେଡ଼ି ହେଇଗଲାନ। ଆର୍ ଇଟା ଖାନା ପିନା ଆମର୍ ଟାଇମ୍ ବି ହେଇଗଲାନ। ଇଟା ଖାନା ପିନା କରି ସାରମୁ, ତାପରେ ଫେର୍ ରାତିରେ ବାର ପାହାଡ଼ ଯିବେ। ଏବେ ତ ଇଟା ଲେଟ୍କେ, ସେଦିନ ବି 12 ବଜେ ଆଇଲେ, ଆଜି ବି ପୁରା ଲେଟ୍ କଲେନ। ତ ସେ ଖୁଲକେ ଯିବେ, ବାର ପାହାଡ଼ ଖୁଲକେ। ବୋଇଲେ ଇହାଦେ ଯାହା ଯାହା ପୂଜା କରବେ ନି କେଁ ସେ ଖୁଲେ, ତାମାନେ ତ ସବୁ ହେଟା ନେଇକରି ଯିବେ। ତ ଦେଖମା ଯାଉଁ ଯିମା, ଆମର୍ ଖାନା ପିନା ବି ସବୁ ସରି କରି ତାମାନେ ରେଡ଼ି ହେଇଗଲୁନ, ଏନ ଜୁଗିଛୁଁ ଆମେ ଦେଖବାର୍ ଲାଗି।